ସମସ୍ତଙ୍କୁ ନମସ୍କାର। ମୁଇଁ ସିଆରପି ଦିଦି ସ୍ୱାଗତ କରୁଛେଁ ଫେର୍ ନୂଆ ଭିଡ଼ିଓକେ। ଓଡ଼ିଶା ଓଏଲ୍ଏମ୍ରୁ, ଭୁବନେଶ୍ୱରରୁ ସବୁ ଡିଷ୍ଟ୍ରିକ୍ଟକେ ଚିଠି ଆସିଛେ। ଓଏଲ୍ଏମ୍ ମାନକେ ଚିଠି ଆସିଛେ ଯେ 11/3/2025 ଦିନ ୱାର୍କସପ୍ ହେବା। ଲଖପତି ଦିଦିମାନକେ ନେଇକିରି ଗୁଟେ ୱାର୍କସପ୍ ହେବା। ସେଥି ସବୁ ସିଏସ୍ଆର୍ ଷ୍ଟାଫ୍ ରହିବେ, ଓଏଲ୍ଏମ୍ର ସମସ୍ତ ଡିପାର୍ଟମେଣ୍ଟ ରହିବେ, ବିପିସି, ବିପିଏମ୍, ଡିପିଏମ୍ ସମସ୍ତେ ରହିବେ, କଲେକ୍ଟର ରହିବେ, ଆଉ ଗୁଟେ ୱାର୍କସପ୍ ହେବା। ସେ ୱାର୍କସପ୍ ନେ କାଣା କାଣା ସବୁ ଆଲୋଚନା ହେବା, ଏଟା ତ ପ୍ରଥମ କରି ହେଇଛନ୍, ହେଲା ପରେ ଆପଣମାନକେ ଭଲ୍ କରି ବତାବି। ତଥାପି ବି ଆପଣମାନକେ କହୁଛେଁ ଯେ ଯାହା ବି ଏଜେଣ୍ଡା ପ୍ରସ୍ତୁତ ହେଇଛେ, ଆପଣମାନକେ ଜଣାଉଛେ ଭିଡ଼ିଓ ନେ ଯେ ଇ ୱାର୍କସପ୍ ନେ ଲାଇନ୍ ଡିପାର୍ଟମେଣ୍ଟର ସବୁ ଅଫିସର ମାନେ, ତାର୍ ମାନେ ଫିସରୀ ଡିପାର୍ଟମେଣ୍ଟ ନୁ, ହର୍ଟିକଲଚର, ଏଗ୍ରିକଲଚର, ଫରେଷ୍ଟ ଡିପାର୍ଟମେଣ୍ଟ ନୁ ଆଇବେ, ତାରପରେ ବ୍ୟାଙ୍କ ବାଲେ ଆସବେ। ତାରପରେ ଆପଣ ଯଦି ଲଖପତି ଦିଦି ବା ଲାଇଭଲିହୁଡ଼ ଆକ୍ଟିଭିଟି କରବାର୍ ଲାଗି ଚାହୁଁଛନ୍, କାଣା ଆପଣଙ୍କର ଇଣ୍ଟରେଷ୍ଟ ଅଛି, କାଣା କଲେ ଲଖପତି ଦିଦି ହେଇପାରବେ, ସେଠି ଭଲ୍ କରି ୱାର୍କସପ୍ ବତାବେ। ଯେନ୍ ମାନେ ବି ଲଖପତି ଦିଦି ହେଇଛନ୍, ସ୍ୱାବଲମ୍ବୀ ହେଇଛନ୍, ତାର୍ ମାନେ ଓଏଲ୍ଏମ୍ ନୁ ଲୋନ୍ ନେଇକରି ଆକ୍ଟିଭିଟି କରିକରି ଲଖପତି ଦିଦି ହେଇସାରିଛନ୍, ତାକର୍ ଅଭିଜ୍ଞତା ବି ଜଣାବେ। ଆଉ ଯେନ୍ ମାନେ ନେଇ ହେଇ କରବାର୍ ଲାଗି ଚାହୁଁଛନ୍, ଯାହାର ମନ୍ ଅଛି, ସେମାନକେ ବି ଏଟା ଠିକ୍ ସେ ଜାଣିପାରବେ। ସେଥିର୍ଲାଗି ସବୁ ସିଏସ୍ଏସ୍ ମାନେ ସେଥି ଉପସ୍ଥିତ ରହିବାର୍ ଲାଗି କହିଛନ୍। ଏମ୍ବିକେ ମାନେ ଉପସ୍ଥିତ ରହିବେ, ଡିପିଏମ୍, ବିପିଏମ୍, ଓଏଲ୍ଏମ୍ର ଷ୍ଟାଫ୍ ସମସ୍ତେ ରହିବେ, ତାପରେ କଲେକ୍ଟର ବି ରହିବେ। ଏଥିର୍ଲାଗି ଏଜେଣ୍ଡା ପ୍ରସ୍ତୁତ ହେଇଛେ। 10 ବଜେନୁ 5 ବଜେ ତକ୍ ଇ ୱାର୍କସପ୍ ହେବା। ସେମାନଙ୍କର୍ ଲାଗି ଯିବା ଆସବାର ବି ସୁବିଧା କରାହେଇଛେ। ଏନ୍ତା ଆଗାମୀ ଦିନେ ଫେଜ୍କେ ଫେଜ୍ ୱାର୍କସପ୍ ମାନ ହେବା। କାଏଁଥିଲି ବେଲେ ସରକାର 25 ଲକ୍ଷ ଲଖପତି ଦିଦି ସୃଷ୍ଟି କରବାର୍ ଲାଗି ଚାହୁଁଛନ୍। ଇଟା ତାଙ୍କର୍ ଆସବାର୍ ପରେ ଏଟା ପହିଲ୍ କି ୱାର୍କସପ୍ କରିଛନ୍। ଏନ୍ତା ବାରମ୍ବାର କରିକି ସମସ୍ତଙ୍କୁ ମୋଟିଭେଟ୍ କରବେ ଯେ କେନ କାଣା କଲେ ଆପଣମାନେ ଲଖପତି ଦିଦି ହେଇପାରବେ। ତାର୍ ମାନେ ଆପଣଙ୍କର ଇଚ୍ଛା, ଆପଣଙ୍କର ଅନ୍ତର୍ନିହିତ ଶକ୍ତି କାଣା ଅଛି, ଆପଣ କେନ୍ଟା ଚାହୁଁଛନ୍, କେନ୍ଟା କରିପାରବେ, ବା ଗାଈ ପାଳନ କରିପାରବେ, କୁକୁଡ଼ା ଚାଷ କରିପାରବେ କି ମାଛ ଚାଷ କରିପାରବେ କି ଦୁକାନ ଦେଇପାରବେ କି ବିଭିନ୍ନ ପ୍ରକାର କାମ କରିକିରି ଆପଣମାନେ ଲଖପତି ଦେଇ। ସେଥିର୍ଲାଗି ସରକାର 10 ଲକ୍ଷ ପର୍ଯ୍ୟନ୍ତ ଲୋନ୍ ଦେବାର୍ ଲାଗି ଏଛେନ୍ ବିନା ସୁଧନେ ପ୍ରସ୍ତୁତ ଅଛନ୍। ଆପଣମାନେ ନେଇକିରି ଲଖପତି ଦିଦି ହେବେ, କେନ୍ଟା କରିପାରବେ। ଯେନ୍ମାନେ ତ ଅଧା ଜାନିଗଲେନ, କେନ୍ଠୁ କାଣା ଆନଲେ, କେନ୍ତା କରଲେ, ପ୍ରାୟ ମାନେ ସିଏସ୍ଏସ୍ ମାନେ ଜାନଲେନ। ଅଧା ମାନେ ଯେନ୍ ମାନେ କି ଗାଁ ଗହଲିନେ ଅଛନ୍, ସେମାନେ ଏସ୍ଏଚଜି ମା ମାନେ, ଗରିବ ମା ମାନେ କରବାର୍ ଲାଗି ଚାହୁଁଛନ୍, ଜାନି ନି ପାରବାର୍। ଇ ୱାର୍କସପ୍ଟା କଲା ପରେ ସେମାନେ ଠିକ୍ ସେ ଜାନି ପକାବେ ଯେ କେନେ ଫର୍ମ ପକାବେ ବା ଅନଲାଇନ୍ କରବେ, କେନୁ କେନ୍ ଅଫିସରକେ କହିଲେ ସେଟା ଇ କାମଟା ହେଇପାରବା, କେତେ ସବସିଡ଼ି ଅଛେ ସେ ଡିପାର୍ଟମେଣ୍ଟ ନେ, ଆଉ କାଣା କାଣା କରି ଲାଗ୍ବା, ଏ ସବୁ କଥା ୱାର୍କସପ୍ ନେ ବୁଝାବେ ପୁଙ୍ଖାନୁପୁଙ୍ଖ। ଆଉ ଯେନ୍ ମାନେ ହେଇଛନ୍, ତାକର୍ ଅଭିଜ୍ଞତା ଦେଲେ ସେମାନଙ୍କୁ ଜୋସ୍ ଆସ୍ବା ଯେ ଆମେ ବି ଏନ୍ତା ଆଗାମୀ ଦିନେ ଆମେ ବି କର୍ମୁ, ଆଉ ସ୍ୱାବଲମ୍ବୀ ହେମୁ, ଲାଇଭଲିହୁଡ଼ ଆକ୍ଟିଭିଟି କର୍ମୁ, ଆଉ ଲଖପତି ଦିଦି ହେମୁ। ଏଇଟା କହିକିରି ସରକାରର ନୂଆ ଗୁଟେ କରିଛନ୍, ୱାର୍କସପ୍ କରୁଛନ୍। ସେଥିର୍ଲାଗି ୱାର୍କସପ୍ ନେ ସବୁ ସିଏସ୍ଏସ୍ ମାନେ ଯୋଗ ଦଉନ୍, ଆଉ ଲଖପତି ଦିଦି ମାନେ ବି ଯୋଗ ଦଉନ୍। ସମସ୍ତେ ଉପସ୍ଥିତ ରହିଲେ ଜାଣିପାରବେ। ଏଇଟା ହେଲା ଆଜିର୍ ଇନଫରମେସନ୍। ଆପଣମାନକେ ଏନ୍ତା ଇନଫରମେସନ୍ ଜାନବାର୍ ଲାଗି ମୋର୍ ଭିଡ଼ିଓକେ ସବସ୍କ୍ରାଇବ୍ କରିଦେଇଥଉନ୍ ଏବଂ ଅଲ୍ ନୋଟିଫିକେସନ୍କେ ଦବେଇ ଦେଇଥଉନ୍ ଯେ ଆଗାମୀ ଦିନେ ଏନ୍ତା ନୂଆ ନୂଆ ଭିଡ଼ିଓ ଆପଣମାନକେ ପହଞ୍ଚି ପାରବା, ଜାନିପାରବେ ଆଉ ଆପଣମାନେ ସେଥି ଉପସ୍ଥିତ ରହିପାରବେ। ଆଜିର୍ ଭିଡ଼ିଓ ଏତ୍କି। ନମସ୍କାର, ରହୁଛେଁ। ଆଗାମୀ ଦିନେ ଫେର୍ କଥା ହେମା। ନମସ୍କାର।